କବିତା କାଏଁ କାମ। ନୂଆ ଭୁଆ ସେନ୍ ନାଚୁଛେ ଡାଣେ, ନୂଆ ଭୁଆ ସେନ୍ ନାଚୁଛେ ଡାଣେ, ଓଢ଼ନିର୍ କାଏଁ କାମ ହୋ। ନାତି ଖେଲୁଛେ ମୋବାଇଲ ଫୋନ, ଅଜା ଜପୁଛେ ନାମ। ନାତି ଖେଲୁଛେ ମୋବାଇଲ ଫୋନ, ଅଜା ଜପୁଛେ ନାମ। ଟଙ୍କାର ତଉଲେ ଚଉକି ଚାନ୍ଦୁଆ, ଟଙ୍କାର ତଉଲେ ଚଉକି ଚାନ୍ଦୁଆ, ଗଲା ମଡ଼ୁଆର ଦିନ୍। ହୋ ଭାଇମାନେ, ଗଲା ମଡ଼ୁଆର ଦିନ୍। ପଚରା ଉଚରା ଜମାନା ଗଲା, ବେଟ୍ ଖଲି ଭାତ ଛେନ୍ ହୋ। ପଚରା ଉଚରା ଜମାନା ଗଲା, ବେଟ୍ ଖଲି ଭାତ ଛେନ୍। ପୁଅ ବହ ହେଲେ ଟଙ୍କାର ମେସିନ୍, ପୁଅ ବହ ହେଲେ ଟଙ୍କାର ମେସିନ୍, ପରିବାର କାଏଁ କାମ। ହୋ ଭାଇମାନେ, ପରିବାର କାଏଁ କାମ। ଘର ବାଟ ମୁହେଁ ପାଏବୁ ସବୁ, ଅଁଟେ ରଖିଥା ଦାମ। ଘର ବାଟ ମୁହେଁ ପାଏବୁ ସବୁ, ଅଁଟେ ରଖିଥା ଦାମ। ଟଙ୍କାକେ ମିଲୁଛେ ଚଉଲ ତାମେ, ଟଙ୍କାକେ ମିଲୁଛେ ଚଉଲ ତାମେ, 5 ଟଙ୍କା ଥି ଭାତ। ନରଦିବୁ କାଞ୍ଜେ ମଣ୍ଡି ମଣ୍ଡି ଖାଏବାର ଲାଗି ଲାତ ହୋ। ନରଦିବୁ କାଞ୍ଜେ ମଣ୍ଡି ମଣ୍ଡି ଖାଏବାର ଲାଗି ଲାତ। ପାଞ୍ଚ ଛେରା ହାର ପେହେରେଇ ହେଲେ, ପାଞ୍ଚ ଛେରା ହାର ପେହେରେଇ ହେଲେ, ସଭେ ଯିବେ ସହରେଇ। କାଏଁ କାମ ଆର୍ ଗୁଣମତି ହେଇ କିଏ ଆସେ ପଚରେଇ ହୋ। କାଏଁ କାମ ଆର୍ ଗୁଣମତି ହେଇ କିଏ ଆସେ ପଚରେଇ। ଯଦି କବିତାଟା ଭଲ୍ ଲାଗଲା, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍। ଆଗକେ ଆଉ ଏନ୍ତା ମଜାଦାର କବିତାମାନେ ନେଇକରି ଆସ୍ମୁ। ଧନ୍ୟବାଦ।